ତୁଇ ତ କୁକୁରା ବିକୁ ଏନ୍ତା ଦିଶୁଛୁ। ମୁଇଁ ପୁରା କୁକୁରା ବିକୁ ଏନ୍ତା ଦିଶୁଛେଁ ବୋଲି। ମୁଇଁ ଇହାଦେ ଧରିଛେଁ ଗଞ୍ଜ, ଆଉ ଇଟା କୁକୁଡ଼ା ଅଛେ ପାଞ୍ଚ ପଟ, ଯେନ୍ଟା କି ଇନ ଚଢ଼ା ହେଇଛେ। ସୋ ହେଲୋ ଗାଇଜ୍, ମୋର ଆଉ ଗୁଟେ ବ୍ଲଗ୍‌କେ ଆପଣଙ୍କର ଫେର୍ ଥରେ ସ୍ୱାଗତ। ଆଜି ଯାଉଛୁଁ ଆମର୍ ଖେତ୍‌କେ ଚୁର ଦେବାର୍ ଲାଗି, ଯେନ୍ଟାକି ସବୁଥର ଦେବାର୍‌କେ ପଡ଼୍ସି ଆମର୍ ଖେତର୍ ଦେବୀ ଦେବତାକେ। ତ ଆମର୍ ପୁରା ଫ୍ୟାମିଲି ଯାଏସୁଁ, ମାନେ ଆମର୍ ପରିବାର, ଆମର୍ ଗୁଟେ କାଷ୍ଟର ସନ୍ତୁଷ୍ଟ କରବାର୍ ଲାଗି। କିଏ ଦୁଇ ପଟ୍, କିଏ ତିନ୍ ପଟ୍, କିଏ ଚାର୍ ପଟ୍ ହେନ୍ତା ଦେସନ୍। ଆଉ ସେ ଦିନେ ଗୁଟେ ଦି ଆମେ କଟା ବଛା କରି ରନ୍ଧା ବଢ଼ା କରି କରି ସେ ଗୁଟେ ଦି ଆମେ ଖେତେ ଭୋଜିଟା ହେସି। ତ ସବୁ ରେଡ଼ି ହେଇଗଲାନ, ବାକି ଇହାଦେ ଯିବାର୍ ଅଛେ ଆମେ। କୁକୁଡ଼ା ଫୁକୁଡ଼ା ସବୁ ଗଞ୍ଜ ଡେକ୍ଚି ସବୁ ରେଡ଼ି ହେଇଗଲାନ, ତ ଯିମା ଇହାଦେ, ଚାଲ। ତ ଇଟା ଆମର୍ ଗଞ୍ଜ, ଇନ ଆମର୍ ଯେନ୍ଟା କି ଦେଶୀ ଚିକେନ୍ ରନ୍ଧା, କୁକୁଡ଼ା ଇଟା ଇହାଦେ ଧରି କରି ଯାଉଛୁଁ। ଇଟା ଆମର୍ ମେନ୍ କାରିଗର ଇଟା। ହେଟା ଗୁଟେ ତାର୍ ଛୋଟା ବାଚ୍ଚା, ଇଟା ଗୁଟେ ଆମର୍ କାଲିଆ ଷଣ୍ଢ। ତ କୁକୁଡ଼ା ଇହାଦେ ଧରିଛୁଁ, ଇଟା ହେବା ଛଅ ସାତ ପଟ୍। ତ ଇହାଦେ ଖେତ୍‌କେ ଯିମା, ଚାଲ। ତ ମୁଇଁ ଅଧା ଦୂର ପଲେଇ ଯାଇଥିଲି ନା, ମତେ ଏ କୁକୁଡ଼ା ଧରେଇ ଦେଇଥିଲେ। ତ ଇହାଦେ ମୋର୍ ଭାଇକେ ଧରେଇ ଦେଇଛେଁ ଇଟା, ଆଉ ଆଗରେ ଇଟା ଗଞ୍ଜ ଧରେଇ ଦେଇଛେଁ ଗୁଟେକେ। ଆମକୁ ସାଇକେଲ ଗୁଟେ ଦେଇଛନ୍ ଯେ ଇଟା ପମ୍ପ ନାଇନ, ଇଟା ଦେଖି ପାରୁଥିବ। बस, हवा निकल गई। ପମ୍ପ ବିଲକୁଲ ନାଇନ, ଆଗ ଚକା ବାକି ଟନ୍ ଟନ୍ ହଉଛେ, ନୂଆ ଟ୍ୟୁବଟା ଲାଗିଛେ। ଆଉ କୁକୁଡ଼ାର ଓଜନ ବି ଟିକେ ସମ୍ଭଲେଇ ପାରୁଛେ ଆଗ ଚକା, ପଛ୍ ଚକା ବିଲକୁଲ ନାଇନ। ଆଉ ଇ ଧରିଛେ, ଘେଙ୍ଗଲେଇ ଗଲାନ। ଆର୍ ସେ ଟିକେ ଚଲେଇ ନାଇଁ ଜାନବାର୍, ନାଇଁ ହେଲେ ଉଡ଼ତାନ ଇହାଦେ ସେ ଜାଗାକେ। अरे हम तो फकीर आदमी हैं, झोला लेके चल पड़ेंगे जी। ତୁଇ ତ କୁକୁରା ବିକୁ ଏନ୍ତା ଦିଶୁଛୁ। सही पकड़े हैं। ପୁରା କୁକୁରା ବିକୁ ଏନ୍ତା ଦିଶୁଛେଁ ବୋଲି। ତ ଆମେ ପହଞ୍ଚି ଗଲୁନ ସେ ଜାଗାକେ। ଆମର୍ କୁକୁର ଇଆଡ଼େ ଜିଭ୍ ଲମେଇଲେ ପୁରା, ଆଜ୍ ପୁରା ଘିଚମିନ ବୋଲଛେ ଜାନଲ। ତ ଏଇ ବି ମୋର୍ କପି କରିଛେ ଦେଖ, ମୁଡ଼େ ପାଗଡ଼ି ପିନ୍ଧିଛେ। ତାର୍ ଆଁଖ୍ ଢାପି ଯାଇଛେ। ବିନା ପମ୍ପରେ ମାଡ଼ି ମାଡ଼ି ଯାଇଛେ 1 କିଲୋମିଟର, ପୁରା ମୋର୍ ହାଲତ ଢିଲା ହେଇଯାଇଛେ ଜାନଲ କି। ପୁରା ଯାହା ବାସି ଖୁରେ ଖାଇଥିଲେ ପୁରା ସବ୍ ଜିରି କୁଇଟ୍ ହେଇଯାଇଛେ। मेरे साथ अन्याय हुआ है, मेरे साथ अन्याय हुआ है। ତ ଡାକୁଛନ୍, ଇହାଦେ ଯିମା। ଆଉଛନ୍ ଇଟା ଗୁଟେ ଗୁଟେ। ତ ଇହାଦେ କୁକୁଡ଼ା ଧରିକି ଇଟା ନଉଛେ। ଆଉ ଇଆଡ଼େ ଦୁଇ ପଟ ଆନୁଛେ। ତ ଆମର୍ ଖେତର୍ ଯେନ୍ଟା କି ଦେବୀ ଦେବତାକେ ଦେବାର୍‌କେ ପଡ଼୍ସି। ତ ବଲି ଦେବେ, ବଲି ବୋଲେ ପୂଜବେ ଇହାଦେ। ଇଟା ଇହାଦେ ସାଫ୍ ସୁତରା ଟିକେ ଚାଲିଛେ ଜାଗାରେ, ପୂଜା ହେବା। ପୂଜା ମାନେ ପୂଜା ହେବା, ଯେନ୍ଟା କି ଆମର୍ ଧୂପଖାଡ଼ି ସିନ୍ଦୁରଟା ଦେଖି ପାରୁଛ। अच्छा, ठीक है। ଆଉ ଏଇ ଜାଗାରେ ତାକର୍ ଇଏ ବି କରାହେବା। अरे कहना क्या चाहते हो? ପୂଜବେ। ଆଉ ଏଇ ଜାଗାରେ ସବୁଥର କରାହେସି। ତ ଇହାଦେ ଗୁନା ଗୁନି କଟା ହେବା। अरे देवा, ये गड़बड़ है बाबा। ଫାଇନାଲି ପୂଜା ସରିଗଲାନ, ଇହାଦେ ଯିମୁ ଆମେ ଯେନ ରାନ୍ଧା ବାଢ଼ା କରମୁ ସେନ୍କେ ଯିମୁ। ତ ଇନେ ଦେଲେ ପାଞ୍ଚ ପଟ ଆଉ ଦୁଇ ପଟ ଅଲଗା ଜାଗାରେ ଦେବେ। ତ ଇଟା ମୁଇଁ ଇହାଦେ ଗଞ୍ଜ ପଞ୍ଜ ଧରିଛେ, ଇଟା ସାମାନ ମାନେ ଅଛେ ଇଆଡ଼େ। ଯିମା ସେ ଜାଗାକେ ଇହାଦେ, ଯେନ ଆମେ ରନ୍ଧା ବଢ଼ା କରମୁ। ମୁଇଁ ଇହାଦେ ଧରିଛେ ଗଞ୍ଜ ଆଉ ଇଟା କୁକୁଡ଼ା ଅଛେ ପାଞ୍ଚ ପଟ, ଯେନ୍ଟା କି ଇନ ଚଢ଼ା ହେଇଛେ। ଆମେ ଇହାଦେ ସମସ୍ତେ ସଭେ ସେ ଜାଗାକେ ଆସିଗଲୁନ। ଆଉ ମୋର୍ ମାମୁଁ ଆଉ ମୋର୍ ବାପା କରି ଇଟା ଜୁଏ ଝୁଲଉଛନ୍ ଇହାଦେ। ତ ଇହାଦେ ଜଷ୍ଟ ଆରମ୍ଭ କରିଛନ୍। ଇନକେ ଆସୁନ୍ ସାର୍ ଦେଖଲି କି କିଏ ଗୁଟେ ଲୁହା ଛଲ୍ରେ ଇଟା ବାନ୍ଧିଛେ ଗଛେ କପଡ଼ା ଶୁଖାବାର୍ ଲାଗି, ପୁରା ଲୁହା ଇଟା ଦେଖି ପାରୁଥିବ। ଇଆଡ଼େ ପାଏନ୍ ବି ଆସିଗଲା, ମୁଇଁ ଲୁହା ଖଣ୍ଡେ ପାଇଲି, ଖେତେ ପଡ଼ିଥିଲା, ତ ଘଟି ଆନଲି ତାହାକେ। ପାଏନ୍ ଗରମ କଲୁନ ଇହାଦେ, ଆଉ ଗାନ୍ଧୀ ହୁଡ଼ା ତିନିଟା ମାକଡ଼ ଦେଖ, ଗୁଟେ ଫିରି ଆସିଯାଇଛେ କେନ୍ଟା ଗୁଟେ। ତ ପାଏନ୍ ଗରମ ହେଇ ସାରଲା, ଇହାଦେ କୁକୁଡ଼ା କୁକୁଡ଼ି ପାନି ବୁଥି ତାର୍ ରୁଆ ଘିଚି କରି ପୁଡ଼ା ପୁଡ଼ି ଇହାଦେ ଚାଲିଛେ। ତ ମୁଇଁ କିନ୍ଦ୍ରି କିନ୍ଦ୍ରି ପୁଡ଼ି ଦଉଛେଁ ଇଟା, ମୁଇଁ ଆଉ ମୋର୍ ବାପା ଇହାଦେ ଇଟା ବସିକରି ପୁଡ଼ଉଛୁଁ। ଆଉ ବାକି ଲୋକ୍ ମୋବାଇଲରେ ବିଜି। ମୁଇଁ ନେଇ ଆସି ଇହାଦେ ପାଏନ୍ ଆଉ ଇଟା ଚହଲାଟେ କୁଡ଼ା ହେଇଛେ, ଯେନ୍ଟା କି ଡୁଲିର ସାଇଡ୍ରେ, ଆଉ ଇଟା ଦେଖି ପାରୁଥିବ ବଡ଼ ବଡ଼ ପଥର ମାନେ ଇଟା ଅଛେ, ଗଛ୍ ମାନଙ୍କର୍ ଲାଗି ନି ଦିଶବା। ଆଉ ଦୁଇଟା ଟୁନେ ମୁଇଁ ପାଏନ୍ ନେବାର୍ ଅଛେ, ତ ପାଖେ ଅଛେ ପାଏନ୍ଟା, ବୁଡ଼େଇ ବି ହେବା। ନଳିଆ। ନଳିଆ। ଇନକେ କାଁ କରି ଯାଇଛୁ? ଆରେ। ନଳିଆ ଖାଉଛନ୍। ଇଟା ମାନେ ଅଛେ ମିର୍ଚା, କଞ୍ଚା ମିର୍ଚା, ଶୁଖା ମିର୍ଚା, ଆଉ ଇଟା ମସଲା ଅଛେ, ହଳଦୀ ଗୁଣ୍ଡ, ମସଲା ଗୁଣ୍ଡ ମାନେ। ଆଉ ଇଟା ତେଲ୍ ଘିନି ଆନିଛୁ ଗୁଟେ ବୋତଲ ଥି। ଇଆଡ଼େ ମୋର୍ କାକା ତାର୍ କୁକୁରା କାଟବାଟା ଆରମ୍ଭ କରିଦେଲାନ, ଆଉ ଇଆଡ଼ୁ ମୋର୍ ମାମୁଁ ଦୁଇ ପଟ ଆନି ଗଲେ। ଆଉ ମାଂସ ବି ବସା ହେଇଗଲା, ସବୁ ରେଡି ହେଇଗଲାନ। ତ କିଛି ସମୟ ପରେ ହେଇଗଲାନ ଆମର୍ ମାଂସଟା ସିଝବାର୍ ଲାଗି ବାକି ଟିକେ ଅଛେ। ଆଉ ଆମର୍ କାରିଗର ଇ ମୋର୍ କାକା ସବୁ ଥର ରାନ୍ଧସି ଇଟା। ତ ଇଆଡ଼େ ଆମର୍ ଭାତ୍ ବି ଆସିଗଲାନ ଇହାଦେ। ସବକିରର୍ ଗିନାରେ ଇହାଦେ କାଢ଼ିଦେବେ, କମ୍ ବେଶୀ ନି ହେବା ବୋଲି, ନି ହେଲେ ମନ୍ ଦୁଃଖ ହେବା। ତାପରେ ଆମେ ସବୁ ବାଢ଼ି ବୁଢ଼ା କରି ବସିଗଲୁନ ଏଟା ଖାଏବାର୍ ଲାଗି। ଆଉ ବାକି ଲୋକ୍ ବି ଇଆଡ଼େ ବସିଛନ୍ ଏଟା ଖାଏବାର୍ ଲାଗି, ତାକର୍ ଆଡ଼େ ନୁହେଁ ପଡ଼େ। ତାହେଲେ ଆମେ ତିନି ଭାଇ ଏଟା ଖାଉଛୁଁ ବସିକରି। ଇଆଡ଼େ ଦେଖ, ତିନି ବାପ ପରାର୍ ଥାଲି ମାନ୍ କେନ୍ତା ଘିଚୁଛନ୍ ଯେ ପୁରା। ଇଆଡ଼େ ମୋର୍ ଗଞ୍ଜ ବି ଖାଲି ହେଇଗଲାନ, ମୋର୍ ବାପା ଖାଉଛନ୍ ଏଟା। ବାକି ଲୋକ୍ ପୁରା ଭୋଜି ଫେଲ୍ ହେ ଯେ ହେନ୍ତା ଖାଉଛନ୍ ପୁରା ବସିକରି। ଇଆଡ଼େ ଆମର୍ କୁକୁର୍ ଚାଟି ଚୁଟା କରି ଖାଇ ଦଉଛେ। ତ ଫାଇନାଲି ଖାଇ ଖୁଆ ସାରଲୁନ, ଆମେ ଇହାଦେ ଘରକେ ଯିମୁ। ତ ପୁରା ପେଟେ କୁଡ଼ି, ତ ପେଟ୍ ଟିକେ ଦେଖା ଦେ। ପେଟ୍ ବି ଦେଖ, ପେଟ୍ ଦେଖାଗଲା। ଆଉ ହେ ଆରେ ଦେଖୁଛ, ଇଆଡ଼େ ଦେ। ତୋତେ ନି କହେବା। ତ ଇହାଦେ ଘରକେ ଯିମୁ, ଫେର୍ ମିଲମା ନେକ୍ସଟ ବ୍ଲଗ୍ରେ। ରହୁଛୁଁ, ବାଏ ବାଏ। ବାଏ ବାଏ ଡିକୋ। ବାଏ ବାଏ।